ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ସିମ୍ପଲ୍ ହାଉସ୍ ଲାଇଫ୍ ଚ୍ୟାନେଲ୍‌କେ। ଆଉ ଆଜିର୍‌କା ହଉଛେ 23 ତାରିଖ, 2 ନମ୍ବର୍ ପାଲି ନବରାତ୍ରର। ଆଉ ଆଜିର୍‌କା ହଉଛେ ମଙ୍ଗଳବାର୍ ଦିନ୍ ବି। ଆଉ ଆମେ ଘରେ କର୍ମୁ ମଙ୍ଗଳବାର୍। ତାର୍ ପରେ ଆମର୍ କ୍ରିଷ୍ଣା ଯା ଭିଡ଼୍ ଜାନିଛନ୍ ପୂଜା ପାଠ୍ ଦିନ। ତ ସକାଲୁ ସକାଲୁ ଗାଧି ଗୁଧା କରି ସବୁଦିନ ଡେଲି ଇଟା ଦୁହି ମାଝି ଗାଧସୁଁ। ତାର୍ ପରେ କ୍ରିଷ୍ଣା ଏଟା ପୂଜା କରୁଥିଲା, ତ ଟିକେ ମୁଇଁ ତାର୍ ଭିଡିଓ ବନେଇଛେଁ ଆଉ ଆପଣମାନଙ୍କର୍ ସାଙ୍ଗେ ସେୟାର କରୁଛେଁ। ଆଉ ଆଜିର୍‌କା ହଉଛେ ମା ବ୍ରହ୍ମଚାରିଣୀଙ୍କର 2 ନମ୍ବର୍ ରୂପ। ତ ପୂଜା ପାଠ୍ କରି ସାରିଥିଲାନ, ତ ଆସ୍‌ଲି ଆଉ ଏଟା ଟିକେ ଭିଡିଓ ବନେଇଛେଁ ଆଉ ଆପଣମାନଙ୍କର୍ ସାଙ୍ଗେ ସେୟାର କରୁଛେଁ। ତ ଆଉ ଆଜିର୍ ଭୋଗରେ ମା ବ୍ରହ୍ମଚାରିଣୀଙ୍କ କିନି ଚିନି ଆଉ ମିଶ୍ରି ଭୋଗ୍ ଲଗାସନ୍। ଆଉ ସବୁଦିନ ଯେନ୍ତା ପୂଜା କରସି ହେନ୍ତା ଡେଲି ପୂଜା କରି ସାରଲା, ତାର୍ ପରେ ଆଲତି କଲା ଭଗବାନକୁ। ତ କିନି ମଙ୍ଗଳବାର୍ ଦିନ୍ ବି ଏ ବଏଲେ କିନି ମୁଇଁ ହେଥିର୍ ଲାଗି ଟିକେ ଭିଡିଓ ବନେଇ ନାଇଁ ପାରି। ଆଉ ଯେନ୍‌ଟା ବି ବନେଇଛେଁ ଆପଣମାନଙ୍କର୍ ସାଙ୍ଗେ ସେୟାର କରୁଛେଁ। ତ ଭିଡିଓକେ କଣ୍ଟିନ୍ୟୁ କରୁନ୍ ଆଉ ଭିଡିଓ ଭଲ୍ ଲାଗଲେ ଭିଡିଓକେ ଲାଇକ୍‌ଟେ ଜରୁର୍ କରବେ। ଯେନ୍‌ମାନେ ବି ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍‌ଟେ ବି କରିଦଉନ୍ ଆଉ ଭିଡିଓକେ ବହୁତ୍ ମାତ୍ରାନୁ ସେୟାର କରୁନ୍। ଆଉ ମୋର୍ ଚ୍ୟାନେଲ୍‌ରେ ଏନ୍ତା ଯୁଡ଼ି କରି ଥାଉନ୍। ତ ମୁଇଁ ନବରାତ୍ରିର ଯେନ୍ ଦିନ ଯେନ୍‌ଟା ହେବା ଭିଡିଓମାନେ ଆପଣମାନଙ୍କର୍ ସାଙ୍ଗେ ସେୟାର କରମି। ତ ଭିଡିଓରେ ଯୁଡ଼ି କରି ଥାଉନ୍। ଆଉ ପଦ୍ମ ଫୁଲ୍ ଗୁଟେ ଦେବ ବଏଲେ କିନି ପୁରା କେନ୍ତା ସୁନ୍ଦର୍ ଦିଶସି। ଆଉ କଖାରୁ ଫୁଲ୍ ବି ଲାଗ୍‌ସି, ତାର୍ ପରେ ଅପରାଜିତା ସବୁ ଫୁଲ୍ ଅଛେ। ତ ଆଉ ଦହନା ତ ସବୁ ଆନିକରି ତ ରଖିଥିସି ଆଗର୍ ଦିନୁ। ଆଉ ଇଟା ଯେନ୍ ପାନ୍ ପତର୍‌ରେ କିନି ଭୋଗ୍ ଛଡ଼ାସନ୍ ସବୁଦିନ। ପାନ୍ ପତର୍ ମା'ଙ୍କର୍ ପ୍ରିୟ ଏ, ପାନ୍ ପତର୍ ଆଉ ବତାସା। ତ ସେଥି କିନି ଲବଙ୍ଗ୍ ଆଉ ଇଲାଚି ଦେଇକରି ହୋମ୍ କରସି। ତାର୍ ପରେ ସବୁଦିନ ଯେନ୍ତା ହୋମ୍ କରସି ହେନ୍ତା କରସି। ତ ଭିଡିଓ ଟିକେ ଇଟା ବନେଇଛେଁ ଆଉ ଆପଣମାନଙ୍କର୍ ସାଙ୍ଗେ ସେୟାର କରିଛେଁ। ଆଉ ଇହାଦିନ୍ ଡେଲି ଘରେ ପୂଜା ହଉଛେ ବଏଲେ କରି ଘରଟା ପୁରା ଏତେ ଶାନ୍ତି ଲାଗୁଛେ, ପୁରା ବହୁତ୍ ବଢ଼ିଆ ଲାଗ୍‌ସି ଘରେ। ଏନ୍ତା ପୂଜା ପାଠ୍ ମା'ଙ୍କର୍ ଆସ୍ଥାନ୍ ଥିବା ଆଉ ମା'ଙ୍କର୍ ମୂର୍ତ୍ତି ବସିଥିବା ବଏଲେ ପୁରା ଘରେ କେତେ ଶାନ୍ତିଟେ ଲାଗ୍‌ସି। ତ ତାର୍ ପରେ କିନି ଆଲତି କରୁଥିଲା ବଏଲେ କିନି ଭଜନ୍ ଟିକେ ଲଗେଇଥିଲା, ହେଥିର୍ ଲାଗି କପିରାଇଟ୍ ହେଇଯାଏସି, ତ ଭଏସ୍ ଦେବାର୍‌କେ ପଡ଼୍‌ସି। ନାହେଲେ ଭଜନ୍ ଲଗେଇକରି ଆରତି କରବ ବଏଲେ ବହୁତ୍ ବଢ଼ିଆ ଲାଗ୍‌ସି। ଆଉ ମୁଇଁ କିନି ମଙ୍ଗଳବାରର ଭିଡିଓ ବି ମୁଇଁ ବନେଇଥିଲି, ବାକି ଡିଲିଟ୍ ହେଇଗଲା। ତ ଖାଲି ଯେନ୍‌ଟା ଟିକେ ଟିକେ ଆପଣମାନଙ୍କର୍ ସାଙ୍ଗେ ସେୟାର କରୁଛେଁ। ଆଉ ଯେନ୍ ଦିନଟା ସେଦିନ ପୋଷ୍ଟ ତ କରି ନାଇଁ ହୁଏ, ଭିଡ଼୍ ଭାଡ଼୍ ଥି ଜାନୁଛନ୍, ଇଆଡ଼େ ବି କାମ୍ କବାର୍ ଥିବା, ତ ସେ ମୋବାଇଲ୍ ଥି ବସ୍‌ଲେ ବି କାମ୍ କବାର୍ ରହିଯାଏସି। ତ ହେଥିର୍ ଲାଗି କିନି ଡିଲିଟ୍ ବି ହେଇଗଲା। ତ ଯେନ୍‌ଟା ଟିକେ ଟିକେ ଅଛେ ଆପଣମାନଙ୍କର୍ ସାଙ୍ଗେ ସେୟାର କରୁଛେଁ। ତ ଭିଡିଓରେ ଏନ୍ତା ଯୁଡ଼ି କରି ଥାଉନ୍। ଆଉ ମୋର୍ ଭିଡିଓମାନେ ଆପଣମାନଙ୍କୁ କେନ୍ତା ଲାଗ୍‌ସି ଯେ ବି କମେଣ୍ଟରେ ବତାବେ। ଆଉ ଆମର୍ କ୍ରିଷ୍ଣା ପୂଜା କରୁଛେ ଡେଲି ସକାଲୁ ଅନ୍ଧାରୁ 4 ବଜେନୁ ମୁଇଁ ଗାଧି ନେସି, ତାର୍ ପରେ ତା ଆପନେ ଗାଧସି ଆଉ ତାର୍ ପୂଜା ପାଠ୍ କରସି। ବହୁତ୍ ବଢ଼ିଆ ଲାଗ୍‌ସି ଘରେ। 9 ଦିନ୍ ତକ୍ ପୁରା ଏତ୍‌କି ଗହଲ୍ ଲାଗୁଛେ, ଲାଗ୍‌ସି ଯେ କହନି, ପୁରା ବହୁତ୍ ଶାନ୍ତି ଲାଗ୍‌ସି ଘରେ ପୂଜାଟେ ବସିଥିବା ବେଲେ। ଆଉ ଏଇଟା କିନି କାକରା ବନାବାର୍‌କେ ଏଥି ଗୁଡ଼୍ ଦେଇଛେଁ ଆଉ ନୁନ୍ ଟିକେ, ଆଉ ଏଇଟା ଏନ୍ତା ଗ୍ଲାସ୍ ବାଗିର୍ ଦେଇଛେଁ, ଏଇଟା ଗୁଡ଼୍ ଏ। ତାର୍ ପରେ ଏଇଟା କିନି ସୁଜି ଆଉ ଅଟାକେ ମିଶେଇକରି କାକରା ବନାମି। ଆଉ ଆଜିର୍‌କା କିନି ହଉଛେ ମଙ୍ଗଳବାର୍, ତ ମଙ୍ଗଳବାର୍ ଥି କାକରା ପିଠା ବି ଲାଗ୍‌ସି, ଖିରି, ଟିଖ୍‌ରି, ଲିଆ, ବହୁତ୍ ଜିନିଷ୍ ଲାଗ୍‌ସି। ତ ହେଥିର୍ ଲାଗି ଏଇଟା ଜୁଇ ଟିକେ ପହଁଟେଇଛେଁ। ଆଉ ଇଟା ବନଉଛେଁ ମୁଇଁ। ପହେଲା କାକରାକେ ବନାଇନେମି ବୋଲଛେଁ, ଆଉ ଇଟା ପ୍ୟାନ୍ ବସେଇଛେଁ। ଆଉ ଏଥି ସୁଜି ଆଉ ଅଟା ଦେଇକରି ଘାଣ୍ଟମି। ଆଉ ଇ ଗୁଡ଼୍ ଟିକେ ନୁହେଁ ବିଲଲା ଯାଏ। ଆଉ ଆଜକା କିନି ବଡ଼ଭାଗି ଜାଗାନୁ ମଙ୍ଗଳବାର କରୁଛନ୍। ଆଉ ମଙ୍ଗଳବାରଟା ତ ସବୁ ଘରେ କରସନ୍। ଆଉ ସବୁଥର ଚିନି ଦେସି, ବାକି ଗୁର୍ ଦେଇକରି ବନାଲେ କିନି ସୁନ୍ଦର୍ ପୁରା ଲାଲ୍ ଲାଲ୍ ଦିଶସି। ତାର୍ ପରେ ସୁଜିକେ ଚଲେଇକରି ରଖିଥିଲି, ଆଉ ଅଟାକେ ବି ଚଲେଇକରି ରଖିଥିଲି। ପହେଲା ସୁଜିକେ ଦେଇନେଲି, ପାଏନ୍ ଫୁଟ୍‌ଲା କି ତାର୍ ସୁଜି ଟିକେ ବହଲିଆ ହେଲା, ତାର୍ ପରେ ଯେନ୍ ଅଟାକେ ଚଲେଇକରି ରଖିଥିଲି ସେଟାକେ ଦେଇନେଲି, ଆଉ ପୁରା ମସ୍ତ ପୁରା ହେଇଥିଲା ଆମର୍ ସୁଜି ଆଉ ଅଟାର କାକରା। ଆଉ ଚାଉଲ୍‌ର ବି ବନାସନ୍, ବାକି ମୁଇଁ ମୋର୍ ପାଖେ ସୁଜି ଆଉ ଅଟା ଥିଲା ବେଲେ ଦୁଇଟାକେ ମିକ୍ସ କରିକରି ଏଟା ଘାଣ୍ଟି ନଉଛେଁ। ଆଉ ଆମେ ଏଟାକେ କିନି ଜତନି ବୋଲସୁଁ ଆମର୍ ସମ୍ବଲପୁରୀ ଭାଷାଥି। ଆଉ ଆପଣମାନେ କାଣା କହେସନ୍ ଯେ କମେଣ୍ଟରେ ବତାବେ। ତ ଏଇଟା ଦେଖୁନ୍, ଜତନି ବି ହେଇଗଲାନ ରେଡି। ତ କ୍ରିଷ୍ଣାକେ କହେଲି, ଆଉ ମୁଇଁ ବି ମେଦିଲି, ତାପରେ ବି ମେଦି ନେଲା। ତ ବନେଇଲା କହେଲି ତ ବନେଇ ବି ନେଲା, ଆଉ ବେଲି ନେଲା, ଆଉ ଗ୍ଲାସ୍ ଗୁଟେ ଥିକିନି ଗୋଲ ଗୋଲ କରି କାଟି ନେଲା ବେଲେ ସବୁ ପିଠା ପୁରା ସମାନ ଆଉ ବହୁତ ସୁନ୍ଦର ବି ହେଇଥିଲା ଆଉ ବଢ଼ିଆ ଟେଷ୍ଟି ବି ଲାଗୁଥିଲା। ତ ଏନ୍ତା ପୂଜା ପାଠର କିନି ଚୁଲ୍ହି ବନାଲେ ଭଲ୍ ହେସି। ତ ଇନୁ ଚୁଇଲ୍ ଟିକେ ପହଁଟାଲି, ତାର୍ ପରେ ତେଲ୍ ବି ଗରମ ହେଇଗଲା। ତ କ୍ରିଷ୍ଣା ଏଟା ବେଲି ନଉଥିଲା ବେଲେ ମୁଇଁ ଇଆଡ଼େ ଛାନୁଥିଲି। ଆଉ ପୁରା କେନ୍ତା ବଢ଼ିଆ ଫୋକ ଫୋକ ହେଇକରି କାକରା ପିଠା ପୁରା ଫୁଲିଛେ। ତ ଆପଣମାନେ କେନ୍ତା କରି ବନାସନ୍ ଯେ ବି କମେଣ୍ଟରେ ବତାବେ। ଆଉ ମଙ୍ଗଳବାର ଦିନ ତ ବହୁତ ଭିଡ଼ ଭାଡ଼ ଥିସି, ଆଉ ସବୁ ତ ଭିଡିଓ ବନେଇ ନାଇଁ ହୁଏ। ଯେନ୍ଟା ବି ବନେଇଛେଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ଆଉ ପୂଜାର ଭିଡିଓ ବି ବନେଇଥିଲି, ବାକି ଡିଲିଟ୍ ହେଇଗଲା। ତ ଯେନ୍ଟା ଅଛି ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ତ ଏନ୍ତା ମୋର୍ ଚ୍ୟାନେଲ୍ରେ ଯୋଡ଼ି କରି ଥାଉନ୍, ଯେନ୍ ଥର ଯେନ୍ଟା ହେବା ଆପଣମାନଙ୍କର ସାଙ୍ଗେ ନୂଆ ନୂଆ ଭିଡିଓ ମାନେ ମୁଇଁ ସେୟାର କରମି। ତ ଦେଖୁନ୍, ହେଇଗଲା କାକରା ପିଠା ବି ରେଡି। ସବୁକେ ବେଲି ନେଲା ବେଲେ ସବୁକେ ଛାନି ନେଲି। ତ ଆଜିର ଭିଡିଓ ଏତ୍କି, ଫିର୍ ଦେଖା ହେମା ନ୍ୟୁ ଆଣ୍ଡ ଫ୍ରେଶ୍ ଭିଡିଓରେ। ତ ଭିଡିଓକେ ଏନ୍ଜୟ କରୁନ୍।